Hey guys, welcome back to a new video. ତ ଗାଇସ୍, ବହୁତ ଦିନ ପରେ ଆଜି ଆମେ ଭିଡିଓଟେ ଟିକେ ବନଉଛେ ମୁଇଁ। ତ ଗାଇସ୍, ଆକ୍ଚୁଆଲି ମୁଇଁ ଥିଲି ଗୋଟେ ରାସ୍ତାରେ ଯାଉଥିଲି ବୋଲ ତ, ଗୋଟେ କାମରେ ଯାଉଥିଲି। ଆଉ ରୋଡ ପଏଣ୍ଟରେ ଭାଇ ଦେଖିଲି ଯେ ଯେନ୍ଟା ନାଇଁ କାଏଁ ଯେନ୍ ହରଡ଼ ଡାଲି ଯେନ୍ ବୋଲସନ୍, ଆମର ଆଡ଼େ ତ ଭାଇ କାନ୍ଦଳ ଡାଲି ବୋଲସନ୍। କାନ୍ଦଳ ମାନେ ଆରି ମାନକୁ ପୁରା କରା ହେଇଛେ, ଦେଖି ପାରୁଥିବ ମୋର୍ ପଛ ଆଡ଼େ ସବୁ ଆଡ଼େ କରା ହେଇଛେ। ତ ଭାଇ, ଛୁଆ ଦିନର ଗୋଟେ ସ୍ମୃତି ମନେ ପଡ଼ିଗଲା ଭାଇ। ଆମେ ସ୍କୁଲ ପଢ଼ି ଗଲା ବେଲକେ ନାଇଁ କେଁ, ତାମାନେ ଏନ୍ତା ଯଦି କାନ୍ଦଳ ହେଇଥିବା ସବୁ ଆଡ଼େ ଯାଇକିରି ଚୁରେଇ ଚୁରେଇ ତୁଲି ତୁଲି ଆମେ ଯାଇକିରି ଖାଉଁ। ତ ଆଜି ଗାଇସ୍, ମତେ ବହୁତ ଇଚ୍ଛା ଲାଗୁଛେ ସେ ଜାଗାକେ ଟିକେ ଯିବାର୍ ଲାଗି। ତ ଏ ଦେଖ ଭାଇ, ସବୁ ଆଡ଼େ ଦେଖ କାନ୍ଦଳ ହେଇଛେ, ଦେଖ କେତେ ସାରା ହେଇଛେ, ଦେଖ ଏ କାନ୍ଦଳ ସବୁ ଆଡ଼େ ଦେଖ, ଏ ଦେଖ ପୁରା କେତେ କାନ୍ଦଳ ହେଇଛେ ଖାଲି ଦେଖ ଭାଇ। ଇ ଜିନିଷ୍ ମାନେ ଭାଇ ଛୁଆ ଦିନର ସ୍ମୃତି ଆଏ ପୁରା। ତାରମାନେ ଏ ଦେଖ, ମୁଇଁ ତୁଲଲି ଇଟା ଆଉ ସବୁ ଆଡ଼େ ପୁରା ହେଇଛେ। ତାରମାନେ ଇଟା ଖାଇବାର ଗୁଟେ ଅଲଗା ମଜା। ଏକଦମ୍ ବଢ଼ିଆ ଟେଷ୍ଟ ଭାଇ। ଇଟା ଆକ୍ଚୁଆଲି ନିକା ଝୁରେଇ ଦେବ, ପୁଡ଼େଇ ଦେବ ବୋଇଲେ ଆହୁରି ଏକଦମ୍ ଜବରଦସ୍ତ ଟେଷ୍ଟ ଲାଗ୍ସି। ଆର୍ ଇ ଜିନିଷ୍ ମାନେ ଭାଇ ଛୁଆ ଦିନେ ଯେନ୍ଟା ଆମେ ମିଲୁଥିଲା, ତାର୍ ମାନେ ଆଉ କେତେ ଦିନ ଗଲା ପରେ ଇ ଜିନିଷ୍ ମାନେ ଲୋପ୍ ପାଇଯିବା। ଦେଖ, ଧୀରେ ଧୀରେ ଲୋକମାନେ ଚାଷ ଛାଡ଼ି ବସଲେନ, ଧୀରେ ଧୀରେ ଆମର୍ କଲଚର୍କେ ଭୁଲି ବସଲେନ। ତ ଆମର୍ ଯେନ୍ ପିଢ଼ିଟା ଆମେ ମାନେ ଯେନ୍ ଅଛୁଁ ପିଲାମାନେ, ଆମର୍ ପରେ ଭାଇ ନେକ୍ସଟ ପିଢ଼ି ଆର୍ କିଛି ଜାନନ୍ ବି ନାଇଁ। କାନ୍ଦଲ ବୋଇଲେ କାଣା, ଡାଲି ବୋଇଲେ କାଣା, ଆର୍ କେନ୍ତା ଜାଗାରେ ହେସି, କାଣା ହେସି, କିଛି ଜାନି ବି ନାଇଁ ପାରୁନ୍। ତ ଗାଇସ୍, ଆଜି ଭିଡିଓଟା ଏତ୍କି ଥିଲା। ଆପଣଙ୍କୁ ଯଦି ଭିଡିଓଟା ଭଲ୍ ଲାଗଲା ତ ନିହାତି ମାତ୍ରାରେ ଫଲୋଟେ କରୁଥିବେ, ଆଉ ୟୁଟ୍ୟୁବରେ ଯଦି ମତେ ଦେଖୁଛ ତ ସବସ୍କ୍ରାଇବଟେ କରିକି ଥିବ। ଜୟ ହିନ୍ଦ।